ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜି ଆମ ଘରକେ ଗୋଟେ ଗେଷ୍ଟ ଆସିଛେ, ସେଟା ମୋର୍ ବୁହେନ୍, ତାର୍ ନାଁ ବି ଦୀପ୍ତି। ଆସୁନ୍ ଆସୁନ୍, ତାକେ ମୁଇଁ ଇଟା କାମରେ ଲଗେଇଦେଲି, ପନିପରିବା କାଟବାର୍ ଲାଗି ଦେଇଦେଲି। ଭଜା କରବାର୍ ଅଛି ଯେ ଖାନା କିଛି ରେଡ଼ି ନି ହେବାର୍ ତାଲି, ତ ସେଥିର୍ ଲାଗି ତ ସେ ଇଟା କଟା ଛଟା ସବୁ କରୁଛେ। ପରିବା କାଟୁଛେ ତ ନି କହନ। କରି ସାରିଲା ପରେ ତାପରେ ଇଟା ମୁଇଁ ଭଜା ଭାଜୁଛେଁ, ଭାତ ବସେଇଛେଁ। ତାପରେ ଅଲରେଡ଼ି ଦାଲ୍ ଆମର୍ ସିଝି ଗଲାନ। ଦାଲ୍କେ ଏବେ ପରଜି ଦମା। ପରଜି କରି ଖାନା ଏଇଟା ଆମର ସବୁ ରେଡ଼ି ହେଇଗଲାନ। ତାପରେ ଏଇଟା ଫଟୋ ଉଠାବାରେ, ଫଟୋ ଉଠଉଛି ଏଇଟା ସବୁ। ମତେ କହିଥିଲା, ଦିଦି, ମୋର୍ ଲାଗି ବି ଦାଲ୍ ଖାଇମି ବୋଲିକିନା ବୋଲେ ତାର୍ ଲାଗି ସ୍ପେଶାଲ ଦାଲ୍ ବନେଇଥିଲି। ଦୀପ୍ତିର ଲାଗି ସବୁ ଖାନା ରେଡ଼ି। ଦୀପ୍ତିର ଲାଗି। ଏଇଟା ତମର ଲାଗି ନେଇ। ଦି ଗେଷ୍ଟ ଆଇଛେ ଜି। ଖାଇମୁ ମିଶିକରି ମୁଇଁ, ମୋର୍ ହଜବେଣ୍ଡ, ମୋର୍ ବୁହେନ୍ କରିକିନା। Part 2। ଖାଇ ସାରିଲା ପରେ ଟିକେ ବେଲେ କଥାବାର୍ତ୍ତା ହେନୁ, ଦୁଃଖର ସୁଖର ହେନୁ। ତାପରେ 4:30 ହେଇଗଲା, ସେ ଗଲା ଘରକେ, ତାର୍ ବସ୍ ଅଛେ ଯେହେତୁ। ଯାଉଛେ ଏଟା ଦୀପ୍ତି। ଭଲ୍ ଦିଶୁଛୁ। ଟାଟା। ପହଞ୍ଚିଲେ ଫୋନ୍ କରବୁ।